ସହେଲି, କାଣା ହେଇଛେ ଜାଣିଛ? କାଣା ଗୋ ବା? ଆଗୋ ଭାବେ ଭାବେ ବନ୍ଧା ଗୋ, ଭାବେ ଭାବେ ବନ୍ଧା ଗୋ, ଭାବେ ଭାବେ ବନ୍ଧା। ହଏ, ହଏ। ଆରେ ଭାବେ ଭାବେ ବନ୍ଧା ଯୁଗଲ ଦୁହିଁ ସଜନୀ ଗୋ। କୃଷ୍ଣ ପ୍ରେମେ ଶ୍ରଦ୍ଧା ରାଇ ସଜନୀ ଗୋ। କୃଷ୍ଣ ପ୍ରେମେ ଶ୍ରଦ୍ଧା ରାଇ ଯୁଗେ ଯୁଗେ ବନ୍ଧା ହୋ, ଯୁଗେ ଯୁଗେ ବନ୍ଧା। ଯୁଗେ ଯୁଗେ ବନ୍ଧା ହୋ, ଯୁଗେ ଯୁଗେ ବନ୍ଧା। ଆରେ ଯୁଗେ ଯୁଗେ ବନ୍ଧା ଯୁଗଲ ଦୁହିଁ ସଜନୀ ଗୋ। କୃଷ୍ଣ ପ୍ରେମେ ଶ୍ରଦ୍ଧା ରାଇ। କାଣା ହେଇଛେ, ତମେ କାଣା ବୁଝି ପାରୁଛ ମୋର୍ କଥା? ମୋର୍ ଦୁଃଖର କଥା ଟିକେ ହେଲେ ବୁଝତ ବେଲେ ଜାନି ପାରତ। ମାମୁଁ, ତୁମେ ବୁଝୁଛ? ମୁଇଁ ଟିକେ ଟିକେ। ଆମର୍ ଛୁଆ ବି ନାଇଁ ବୁଝି। ଦେଖ, ଦେଖୁଥ। ଆଗୋ ଗଛକୁ ଯେପରି ପୁଷ୍ପ ସୁନ୍ଦର ଗୋ, ସେପରି ରାଧା ମୋହରି। ଆରେ ଗଛକୁ ଯେପରି ପୁଷ୍ପ ସୁନ୍ଦର ଗୋ, ସେପରି ରାଧା ମୋହରି। ଆଗୋ ଗଛକୁ ଯେପରି ପୁଷ୍ପ ସୁନ୍ଦର ଗୋ, ସେପରି ରାଧା ମୋହରି। ଗଛକୁ ଯେପରି ପତ୍ର ସୁନ୍ଦର ଗୋ, ସେପରି ରାଧା ମୋହରି। ଘନ ପୁଷ୍ପ କେଶେ ମୋର ସୁନ୍ଦର ଦିଶଇ ଗୋ, ସୁନ୍ଦର ଦିଶଇ। ଘନ ପୁଷ୍ପ କେଶେ ମୋର ସୁନ୍ଦର ଦିଶଇ ଗୋ, ସୁନ୍ଦର ଦିଶଇ। ଦୂତୀ ଗୋ, ଆର୍ ତାକର୍ ବିନା ମୁଇଁ ନାଇଁ ପାରେ ରହି। ସଜନୀ ଗୋ, କୃଷ୍ଣ ପ୍ରେମେ ଶ୍ରଦ୍ଧା ରାଇ। ତ ବାବୁରେ, ହେଲେ ଗୁଟେ କଥା, ଦିଆକେ, ଅଦିଆକେ ନାଇଁ ଛାଡୁ ଆଜି। ସଜନୀକେ ବି ପଚରାମା, ଆମକେ ଯେ ପଚରା, ଆମରଟା କାଣା? ଥୁତନା, ଆର୍ ତାକରଟା ଶ୍ରୀମୁଖ। ବାବୁରେ। ଆଗୋ ବାବୁ। ଓ। ଆମର ଛୁଆ ନାଁରେ ହରିବୋଲଟେ ଦେଇଦିଅ ନାଇଁ ଯେ ଗୋ। କାଁ ନାଁ ଗୋ ତମର? ଦୂତୀର ଛୁଆ ବୋଲ। କାଁ ଛୁଆ ଗୋ? ତ ବାବୁରେ, ଆମର ସେଇ ଦୂତୀ ଛୁଆ, ଦୂତୀ ସଜନୀ ତାକର ଛୁଆର ମନସ୍କାମନା ପୂର୍ଣ୍ଣ ହୋ, ବୋଲ ଆନନ୍ଦେ କେବା। ସେଇ ମା ସରସ୍ୱତୀ ବିଦ୍ୟା ଭଣ୍ଡାର ଦୋ, ବୋଲ ଆନନ୍ଦେ କେବା। ଏହି ଗାଁର ଦେବାଦେବୀ ମଙ୍ଗଳ କରୁ, ବୋଲ ଆନନ୍ଦେ କେବା। ତାକର ଚଲା ପଥରେ ପୁଷ୍ପ ବୃଷ୍ଟି ହୋ, ବୋଲ ଆନନ୍ଦେ କେବା। ସେଇ ମା ଦକ୍ଷିଣକାଳୀ ଘଣ୍ଟ ଗୁଡ଼େ ରଖିଥାଉ, ବୋଲ ଆନନ୍ଦେ କେବା। ସେଇ ମା ଆଦିମାତା ଘଣ୍ଟ ଗୁଡ଼େ ରଖିଥାଉ, ବୋଲ ଆନନ୍ଦେ କେବା। ଏହି ପ୍ରଭୁ ହନୁମାନ ତାକୁ ଘଣ୍ଟ ଗୁଡ଼େ ରଖିଥାଉ, ବୋଲ ଆନନ୍ଦେ କେବା। बोलो भाई प्रेम से, बोलो भाई प्रेम से। ସେଇ ରାଧା କୃଷ୍ଣ ସବୁବେଲେ ଆଶୀର୍ବାଦ କରୁନ୍, ବୋଲ ଆନନ୍ଦେ କେବା। बोलो भाई प्रेम से। ଆଗୋ ଶୁଣ ଶୁଣ ଦୂତୀ ସହୀ, ଶୁଣ ମୋର ଧନ। ଆଗୋ ଶୁଣ ମୋର ଧନ, ଆଗୋ ଶୁଣ ମୋର ଧନ। ତ ବାବୁ ହୋ, ଆଜି ଦୂତୀକେ ଛାଡ଼ିଦେମା ବୋଲଛନ୍। ଆଜି ଛଡ଼ାତି ନାଇଁ। ଆଜି ଯାହା ବି ହଉ ଲଢ଼ାତି। ତମର ଲାଗି ହେନ୍ତା ହଉଛନ୍। ସଖା ହୋ, ଆଗୋ ଶୁଣ ଶୁଣ ଦୂତୀ ଧନ, ଶୁଣ ମୋର ଧନ। ଶୁଣ ଶୁଣ ଦୂତୀ ସହୀ, ଶୁଣ ମୋ ବଚନ। ଆଗୋ ପ୍ରଶ୍ନ ଏକ ପଚାରିବି, କହିଦେବ ପୁଣ, କହିଦେବ ପୁଣ, ଆଗୋ କହିଦେବ ପୁଣ। ଶୁଣ ଶୁଣ ଦୂତୀ ଧନ, ଶୁଣ ମୋ ବଚନ। ତ ବାବୁ ହୋ, ଆର୍ କୃଷ୍ଣଙ୍କର ସଙ୍ଗେ ଦୂତୀ କରିର ରାସ। କୃଷ୍ଣଙ୍କର ସଙ୍ଗେ ଆଗୋ କରିଥିଲ ରାସ। କେଉଁ କୁଞ୍ଜରେ କରିଛ କହ ଗୋ ବତ୍ସ। ଆଗୋ କେଉଁ କୁଞ୍ଜରେ କରିଲ କହ ଗୋ ବତ୍ସ। ତୋତେ କେତେ ବୟସ ଗୋ ହେଉଥିଲା କହ, ମତେ କେତେ ବୟସ ଗୋ ହେଉଥିଲା କହ। ତ ବାବୁରେ, କାଣା ହେଇଛେ ଜାଣିଛ? ଆଗୋ ଏହି କଥା ବୁଝେଇ କହିବୁ ପ୍ରାଣ ସହୀ, ଆଗୋ ସହୀ। ତ ବାବୁ, ଆଗୋ ଏହି କଥା ବୁଝେଇ କହିବ ପ୍ରାଣ ସହୀ, ଆଗୋ ସହୀ। କେଉଁ କୁଞ୍ଜେ ରାସଲୀଳା କରିଥିଲୁ ତୁହି, ଆଗୋ ତୁହି। କୃଷ୍ଣଙ୍କରୁ କେତେ ବର୍ଷ ହେଉଥିଲା କହ, ଆଗୋ କହ। ତୋତେ କେତେ ବୟସ ହେଉଥିଲା କହ, ଆଗୋ କହ। ତ ବାବୁରେ, ହେଲେ ଗୁଟେ କଥା, ଏହି ମୋର ଦୂତୀ ସଜନୀ ତ କୃଷ୍ଣଙ୍କର ସାଙ୍ଗେ ରାସଲୀଳା କରିଥିଲେ। ତ କେଉଁ କୁଞ୍ଜରେ ରାସଲୀଳା କରିଥିଲେ? ତ ବାବୁରେ, ସେଇ ସମୟ ନକ୍ଷତ୍ର କହିବେ, ସେଇ ତିଥି ବାର କହିବେ, ତ କୃଷ୍ଣକେ କେତେ ବୟସ ହେଉଥିଲା ସେ ସମୟରେ, ଆର୍ ତାକରକେ କେତେ ବୟସ ହେଉଥିଲା ସେ ସମୟରେ? ବାବୁରେ, ଗୁଟେ ପୁଅର ସାଙ୍ଗେ ଯଦି ରାସଲୀଳା କରୁଛନ୍ ବୋଇଲେ ପୁଅକେ କେତେ ବୟସ ହେଉଥିବା ହେଟା ବି ଜାନିଥିବେ, ଆର୍ ତାକରକେ କେତେ ବୟସ ହଉଛେ ହେଟା ବି ଜାନିଥିବେ। ଇ କଥା ବୁଝେଇ କରି କହିବେ। ଦେଖଲି, ଯାର ଇଜ୍ଜତ ମହତ କିଛି ନାଇଁ ଥିସି, ଯାର ମାନ ମହତ କିଛି ନାଇଁ ଥିସି, ଏନ୍ତା ପର୍ସନାଲ ମ୍ୟାଟର କଥା ମାନେ ଆସିକିରି ପାଞ୍ଚ ଲୁକେ କହେସନ୍, ଇ ଘରର କଥା ଭଟାରେ ଆସିକିରି ଢିଲସନ୍। ଆଗୋ କାନା ଗୋ ଝୁମୁଚନ୍? ହେଁ? ଇ କୃଷ୍ଣଚନ୍ଦ୍ର ଭଗବାନ ବୋଲୁଛୁ ନେ? ଇ ତାର ଇଜ୍ଜତ ମହତ ଅଛି କାଁ ଗୋ? ଛି, ଛି, ଛି। ହଏ ଗୋ, ପର୍ସନାଲ ମ୍ୟାଟର ମାନେ ଆନିକିରି ଭଟାରେ କହେସନ୍ କାଁ? ଆଗୋ ଫେରି ଯା ରେ ନାଗର। ତୋର ତ ଜାତି କୁଲ ନାହିଁ ବର୍ଣ୍ଣ ଶଙ୍କର। ତୋର ତ ଇଜ୍ଜତ ମହତ ନାହିଁ ବର୍ଣ୍ଣ ଶଙ୍କର ରେ। ଫେରି ଯା ରେ ନାଗର। ଏ ମୋର ଫେରି ଯା ରେ ନାଗର। ବାବୁ ଦେବେ, ଇଟା ଡକେତ କଲା ଭଳିଆ କରୁଛନ୍ ଆମକେ। ଏ ବା, କୁଚି ବି ଦେବା କେତେବେଲେ ଆମେ କରବୁ। ତମେ କହେଲେ ଭଲ୍ ଲାଗ୍ସି, ଆମେ ବାବୁରେ, ଆମେ କହେଲେ ଚରଚରାସି, ତମେ କହେଲେ ଭଲ୍ ଲାଗ୍ସି। ଆଗୋ ଫେରି ଯା ରେ ନାଗର। ଏ ମୋର ଫେରି ଯା ରେ ନାଗର। ତୋର ତ ଜାତି କୁଲ ନାହିଁ ବର୍ଣ୍ଣ ଶଙ୍କର। ତୋର ତ ଇଜ୍ଜତ ନାହିଁ ବର୍ଣ୍ଣ ଶଙ୍କର ରେ। ଫେରି ଯା ରେ ନାଗର। ଏ ବାବୁ, ତମେ କାଣା ଗୋ ତମେ ଆମକେ ଡରଉଛ? ଆଖିରେ ଟୁଇ ଦେମି। ଡକେତ କରୁଛନ୍। କୁଚି ଦେମି। ତୋର ତ ଜାତି କୁଲ ନାହିଁ ବର୍ଣ୍ଣ ଶଙ୍କର ରେ, ଫେରି ଯା ରେ ନାଗର। ଏ ମୋର ଫେରି ଯା ରେ ନାଗର। ଏ ଏବାର ଫେରି ଯା ରେ ନଗରେ। ଇ ପିଲା କାଏଁଥି ଲାଗି ଇଜ୍ଜତ ମହତ କିଛି ନାଇଁ ଜାନବାର ଜାନିଛୁ? କେଁ ହେଲା ଯେ? ଆଗୋ ମଥୁରାରେ ଜନ୍ମ ହେଲୁ ରେ, ଗୋପପୁରରେ ବଢ଼ିଲୁ, ଗୋପପୁରରେ ବଢ଼ିଲୁ। ଏ ବାବୁ, ଟିକେ ଦେଖ। ହଏ ଗୋ, ମୁଇଁ ମଥୁରାରେ ଜନ୍ମ ହୁଏ କି ଗୋପପୁରରେ ବଢ଼େ? ଯେ କାଁ ହେଲା ବୋଲୁଛ? ତମର ବୁଆର ଯାଉଛେ ଭାଇ। ମୋର ଯାଉ ବୁଆର ଯାଉ କି ନାଇଁ ଯାଉ, ମୋରଟା ଯାଉଛେ ନା ଗୋ। ମନ ଦେଇ ଦେଇ ଶୁନୁ ତ। ଆଗୋ ମଥୁରାରେ ଜନ୍ମ ହେଲୁ ରେ, ଗୋପପୁରରେ ବଢ଼ିଲୁ, ଗୋପପୁରରେ ବଢ଼ିଲୁ। ଏ ଜୁଏ ତୋର ମା ରେ, ଜୁଏ ତୋର ବୁଆ, ଜୁଏ ତୋର ମା ରେ, ଜୁଏ ତୋର ବୁଆ। ଆଗୋ ତମେ ମାଲ ଲାଗବାର ଭଳିଆ ତମେ ବ୍ୟବହାର କରୁଛ। କେନ୍ତା? କହିଦି। ଆଁ? ଆମର ଜୀବନ ଧନ୍ୟ। କେନ୍ତା? ଦୁଇ ଦୁଇଟା ପାଇଛୁ, ସାରେ ମଲେ ବି ଆର୍ ସାରେ ଥିବେ। ଓହୋ, ସାରେ ମରିଗଲେ ଆର୍ ସାରେ ରହିବେ। ସାରେ ମରିଗଲେ ସବୁ ସାରେ। ଆଗେ କଚର କଚର ହଉଛ ଯେ, ହେଁ? ପ୍ରଶ୍ନ ଉତ୍ତର ବଲସ ତୁମର। ନସାର ମା ବୁଆ ଥିଲେ କାଁ ଦୁଃଖ ଦାଦରା ପଡୁଛେ। ସକାଲ ପାଲା ଆଗର ନା ପାନ୍ ଟିକେ ଦେବୁ, ଆଗ ଖୁଡ଼ି ଥିର୍ ଟିକେ ଦେବୁ ବୋଲି ମାଗି ଯାଚିକରି ଖାଇସି। 3 ଦିନ ହେଲା ମନ ଚଲୁଛେ। ଆଗ ଜୁଏ ତୋର ମା ରେ, ଜୁଏ ତୋର ବୁଆ। ଆର୍ ଜୁଏ ତୋର ମା ରେ, ଜୁଏ ତୋର ବୁଆ। ଜାତି କୁଲ ନାଇଁ ବଂଶ କର ରେ, ଫେରି ଯା ରେ ନଗର। ଏ ମୋର ଫେରି ଯା ରେ ନଗର। ମାମୁ, ପିଲା ଜାଣା ପଚରେଇଥିଲେ, ହେଲା କାଁ ପଚରା ତ? ହେଲା କାଁ ବୋଲଛି? ଯୁଡ଼େ ତୋର ମା ଆର୍ ଯୁଡ଼େ ତୋର ଶୁନି, ନାଇଁ, ବଢ଼ିଆ ବୁଝାଲେ। ହଏ ଗୋ ମାମୁ, ଯଦି ଦୂତୀ କୃଷ୍ଣ ରାସ କେନ୍ ଦିନ ହେଇଥିଲା, କେନ୍ ତିଥି ହେଇଥିଲା, କାଁ ବାର ଥିଲା, କେନ୍ କୁଞ୍ଜରେ ହେଇଥିଲା, ଆର୍ ଯଦି ଦୂତୀ କୃଷ୍ଣ ରାସ ହେଇଥିଲା, ଦୂତୀକେ କେତେ ବର୍ଷ ହଉଥିଲା, କୃଷ୍ଣକେ କେତେ ବର୍ଷ ହଉଥିଲା, ଇଟା ପଚରିଛନ୍ ନି? ଠିକ୍ କଥା। ହେନ୍ତି ତ ଇଜ୍ଜତ ମହତ ଗଲାନ, ଗଲାନ ନା ଗୋ। ଦୂତୀ କୃଷ୍ଣ ରାସ କହିମି, ହେଲେ ରାଧା ନିକେ ନାଇଁ ଯା, ମୁଇଁ ତୁମର ଠାନେ ରହିମି, ତୁମର ଠାନେ ରହିମି। ମତେ ବୋଇଲେ ତୁଇ କରସୁ, ଆର୍ ରାଧାକେ ବୋଇଲେ ମାମା, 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 ମାମା। ନାଇଁ, ନାଇଁ, ରାଧା ମାମ ହେଲେ ତମେ ହଉଛ ମାମ, ମାମ ଯେ। ମାମ, ମାମ ବୋଇଲେ? ବୋଇଲେ ବଡ଼ମା। ଆଗ କକା ମୁଇଁ ବଡ଼ମା ମିତା ଦେଇଛେ। ଯେ ମାମୁ, ମନ ଧ୍ୟାନ ଦେଇକରି ଶୁନୁଥ ବୋଲ। ଏଇଟା ହରିବଂଶ ଗ୍ରନ୍ଥର କଥା। ହଏ ଗୋ, ଏଇଟା ହରିବଂଶ ଗ୍ରନ୍ଥର କଥା। ଇ ମୁକତି ପସରା ଇଟା ଗୋ, ମୁକତି ପସରା ଇଟା। ଇ ମୁକତି ପସରା ଇଟା ଗୋ, ମୁକତି ପସରା ଇଟା। ଇ ମାଟି ପିଣ୍ଡଟା ଗୋ, ମାଟି ପିଣ୍ଡଟା। ଏଇଟା ହରିବଂଶ ଗ୍ରନ୍ଥର କଥା। ଆଚ୍ଛା। ମାମୁ ଗୋ, ଏଇଟା ହରିବଂଶ ଗ୍ରନ୍ଥର କଥା। ଏଇଟା ହରିବଂଶ ଗ୍ରନ୍ଥର କଥା। ଇ ମୁକତି ପସରା ଇଟା ଗୋ, ମୁକତି ପସରା ଇଟା। ମୁକତି ପସରା ଇଟା ଗୋ, ମୁକତି ପସରା ଇଟା। ମାଟି ପିଣ୍ଡଟା ଗୋ, ମାଟି ପିଣ୍ଡଟା। ହେଇଟା ହରିବଂଶ ଗ୍ରନ୍ଥର କଥା। ଇଟା ହରିବଂଶ। କୃଷ୍ଣଚନ୍ଦ୍ର ଭଗବାନ ଦିନଟେ କେନ୍ତା କଲେ ଜାନିଛ ତ? ଆଗ ଦିନେ ଗଲ କୁଞ୍ଜ ବନ ଗୋ, ମୋହନ ବଂଶୀ ବଜାତ। ରାଧା ରାମକେ ଧରି ଗୋ ଡାକିଲ ହେ ଗିରିଧାରୀ। ଇ ଦିନେ ଗଲ କୁଞ୍ଜ ବନ ଗୋ, ମୋହନ ବଂଶୀ ବଜାତ। ଇ ରାଧା ରାମକେ ଧରି ଗୋ ଡାକିଲ ହେ ଗିରିଧାରୀ। ଇ ସହି ନ ପାରିଲା ବୃଷ, ସହି ନ ପାରିଲା ବୃଷ, ଭାନୁର ସୁତା ଗୋ, ଭାନୁର ସୁତା। ଏଇଟା ହରି ବଂଶ ଗ୍ରନ୍ଥର କଥା। ଏଇଟା ହରି ବଂଶ ଗ୍ରନ୍ଥର କଥା। ମାମୁଁ ଗୋ, କୃଷ୍ଣଚନ୍ଦ୍ର ଭଗବାନ ଯେତେବେଲେ କୁଞ୍ଜ ବନରେ ବଇଁଶୀ ବଜାଲେ, ଆଚ୍ଛା, ଆଚ୍ଛା। ସେ ରାଧା ସହି ନାଇଁ ପାରଲେ। ହଁ। ଆର୍ କାଣା ଚିନ୍ତା କଲେ ତାଙ୍କର ଆତ୍ମା ଭିତରେ ଜାନିଛ? ଏ ମା, କେନ୍ତା ଚିନ୍ତା କଲେ? ଆଗ ରାଧା ମୋର ପାଶକେ ଗଲା ଗୋ, କାହ୍ନୁକେ ଭେଟା ବଏଲା। ତାହାର ଭୂଷଣ ପିନ୍ଧିଲି ଗୋ, ନ ଚିହ୍ନିଲ ବନମାଳୀ। ଇ ରାଧା ମୋର ପାଶକେ ଗଲା ଗୋ, କାହ୍ନୁକେ ଭେଟା ବଏଲା। ତାହାର ଭୂଷଣ ପିନ୍ଧିଲି ଗୋ, ନ ଚିହ୍ନିଲ ବନମାଳୀ। ରମଣ କରିଲା ମତେ, ରମଣ କରିଲା ମତେ, ନନ୍ଦର ବେଟା ଗୋ, ନନ୍ଦର ବେଟା। ଏତେ ଲାଜା ଲାଗୁଛେ। ଇଟା, ଇଟା, ଇଟା ମିଛ ରେ ବାବୁ, ଏ। ଇଟା ସବ୍ ମିଛ। ଧର ତ କିରିୟା କର ତ, ଏଇ ଢୁଲିଆର ମୁଡ ଧରିକିରି ବଲ ତ। ହେଇଟା ହରି ବଂଶ ଗ୍ରନ୍ଥର କଥା। ହେଇଟା ହରି ବଂଶ ଗ୍ରନ୍ଥର କଥା। ଯେତେବେଲେ ଦୂତୀ କୃଷ୍ଣ ରାସ ହେଇଥିଲା, କେନ୍ ତିଥି, କେନ୍ ବାର, କେନ୍ ମାସ ଥିଲା ବୋଲି ପଚରଉଥିଲି ନି କାଁ? ଆଚ୍ଛା, ଆଚ୍ଛା। ଆଗ ଅଶ୍ୱିନ ପୂର୍ଣ୍ଣିମା ଦିନ ଗୋ ଗୁରୁବାରଟେ ଜାଣ। ସରସମ ଗର୍ଭ ପଡ଼ିଲା ଗୋ, ଖୋଜକାର ଜନମିଲା। ସରସମ ଗର୍ଭ ପଡ଼ିଲା ଗୋ, ଖୋଜକାର ଜନମିଲା। 98 ପୃଷ୍ଠା ଦେଖ, 98 ପୃଷ୍ଠା ଦେଖ, ଜାନଲ ଲେଖା ଗୋ, ଜାନଲ ଲେଖା। ଆଗ ଖଲିଅକାରର ବାପା। ଆଗ ମତେ ୟାଦ ନାଇଁ ଲାଗବା। ମାନେ ମୁଇଁ ଆଗ ଲଗେଇ ଦେଇଥିଲି। ହଏ, କଲିଆ ବଇନି। କେନ୍ତାଟା ସେ? ଖଲିଅକାର ବଇନି। ମୁଇଁ ଯେ କଲିଆଟା ଗୋଟେ ବାହାରି ପଡଲା ହେଟା କାଁ ବୋଲଛେ। ହେଇଟା ହରି ବଂଶ ଗ୍ରନ୍ଥର କଥା। ହେଇଟା ହରି ବଂଶ ଗ୍ରନ୍ଥର କଥା। ହେଲେ ଦୂତୀକେ କେତେ ବର୍ଷ ହଉଥିଲା ଆର୍ କୃଷ୍ଣକେ କେତେ ବର୍ଷ ହଉଥିଲା ଯେତେବେଲେ ରାସ କଲା ବୋଲିକରି ପଚରଉଥିଲେ। ହଁ ଗୋ, କୃଷ୍ଣକେ ହଉଥିଲା 6 ବର୍ଷ ଆର୍ ମତେ ହଉଥିଲା 50 ବର୍ଷ। ଇ 50 ବର୍ଷିଆ ବୁଢ଼ୀକେ ଦେଖ ଆର୍ 6 ବର୍ଷିଆ ପିଲାକେ ଦେଖ। ବିଶ୍ୱାସ କରବୁ, ଇଟା କମ୍ ନଟଖଟିଆ ନୁହେଁ ଗୋ ମାମୁଁ। ହଏ, ଏନ୍ତା ଦିଶୁଛେ। କଲିଅକାର। ହେଟା ତ ଗୁଟେ ଗୋ, ଇଟା କରାଡୁ। ଯେ ଆଗୋ ବାବୁ ଗୋ, ଯେ ବିଶ୍ୱାସ ଲାଗଲା କାଁ ଗୋ ପିଲା? ହେଇଥିବା ଯେ ଗୁଟେ, ମୁଇଁ ସେ ବେଲକେ ଆଗ ମାରି ଲୁମି ଦେଇଥିଲି, ମୁଇଁ ଜାନି ନି ପାରୁଛି। ନାଇଁ ବୁଝି ପାରଲି। ହଉ, ଠିକ୍ ଅଛି। କାଁ ବଏଲା? ଜାନେ ଜସ୍ ନି। ହେ ବେଲକେ ଆଗ ଲୁମି ଦେଇଥିଲି। ଏତେ ଏତେ କଥା ହେଇକିରି ବି ଫେର୍ ବି ଯ, ଫେର୍ ବି ଯ। ଯେ ଶୁନ ତ। ଯେ ଯିବାଟା ଯିମି। ମୋର୍ ଠାନେ ତମର ମନ ନାଇଁ ନ, ମୁଇଁ ଜାନୁଛେଁ। ହେଲେ ମୁଇଁ ଜାନା ବେଲେ ତାଣା ଦେଇ ପାରବ କେଁ? ବାବୁରେ, ଏବେ ବୁଝି ପାରଲି। ଇ ଗୁଟେ କଥା କହିଥିଲେ ଯାଇକିରି ଫିରି ସାରତାନ। ହେନ୍ତା କେଁ? ମାମୁଁ ଗୋ, ଆହା ମୋର୍ ରସିଆ ପିଲା, ଆହା ମୋର୍ ରସିଆ ପିଲା। ଆର୍ ରାଧାରାଣୀ ଦେବୀ ଜବାବ ହେଲା, ଜବାବ ହେଲା ଗୋ। ଏ, ମୁଇଁ ମୋ ଠାନେ ଘା କରତ। ଏ ବାବୁ, ପଲାବୁ। ବ, ବ, ବ। ମତେ କାଣା ଲାଞ୍ଚ ଦେବ ଭୋଲା ରସିଆ ଗୋ। ମାମୁଁ। ହଁ। ଲାଞ୍ଚିଆ ଯୋଗ ହେଲାନ ରେ ବୁଆ, କାଁ କର୍ମା କହ? ମାମୁଁ ଗୋ, ଏ। ଯାହା ବି ଆହା, ମୋର୍ ରସିଆ ପିଲା। ଆହା, ମୋର୍ ରସିଆ ପିଲା। ଆ ରାଧାରାଣୀ ଦେବୀ ଜବାବ ହେଲା, ଜବାବ ହେଲା ଗୋ। ମତେ କାଣା ଲାଞ୍ଚ ଦେବ ଭୋଲା, ମତେ କାଣା ଲାଞ୍ଚ ଦେବ ଭୋଲା ରସିଆ ଗୋ। ଆହା, ମୋର୍ ଦୂତିକା ଶୁନ। ଆହା, ମୋର୍ ଦୂତିକା ଶୁନ। ରାଧାରାଣୀ ଦେବୁ ଯା ମୋର ହୃଦୟରେ। ଯାହା ମାଗୁ ତାହା ଦେବି ଧନ ସଜନୀ ହେ। ଯାହା ମାଗୁ ତାହା ଦେବି ଧନ ସଜନୀ ରେ। ମୁଇଁ ହେନ୍ତି ବିଶ୍ୱାସ କରେ ନାଇଁ। 10,000 ଦେମି ପାରେ କି? ମୋର୍ ଟଙ୍କା ଧନ ଲୁଭ ମୋର୍ ନାଇଁ ନା ଗୋ। ପିଲା ଯାହା ଦେବା ଦେବା। ଆରେ, ଯଦି ଜାଣା ବେଲେ ତାଣା ଦେବା ବେଲେ ମୋର୍ ମୁଡ୍ ଧରିକିରି କିରିଆ। ଆଗୋ ମୁଡ୍ ଖାଇକରି ମୁଇଁ ବଡ଼ ଲୋକ ହେମି। ଯେ ବାବୁ ଗୋ, ଏ। ଇ ସୁନାର ମାଲି ବି ଦେମି। ମତେ ମାଲି ନାଇଁ କି ଟଙ୍କା ଦରକାର ନାଇଁ। ହେଲେ ମତେ କାଣା କାଣା ଟିକେ ଦେବ ପାଞ୍ଚ ଲୋକର ଆଗେ ଜାନିଛ? କାଣା କାଣା? ଆଗୋ ସିନ୍ଦୁର କାଜଲ ବିସ୍କୋ ଫିତା। ସତେ? ଆର୍ ସିନ୍ଦୁର କାଜଲ ବିସ୍କୋ ଫିତା। ଆର୍ ଆରୁ ଆଣି ଦେବ ଗୁଡ଼ର ଲିତା, ଗୁଡ଼ର ଲିତା ଗୋ। ଅଲତା ଗୋ, ଆମର ଯୁଗେ ଯୁଗେ ଥିବା କଥା ରସିଆ ଗୋ। ଆମର ଯୁଗେ ଯୁଗେ ଥିବା କଥା ରସିଆ ଗୋ। ହସ୍ତକୁ କରନ ଚୁଡ଼ି, ଆଉ କାନକୁ କରନ ଫୁଲ। ହସ୍ତକୁ ହାତର ଚୁଡ଼ି, ଆଉ କାନକୁ କରନ ଫୁଲ। ଆରେ ନାକେ ବବି ଗୁନା ଜବାବ ମୋର ରେ। ଆରୁ କିସ ମାଗୁଛୁ କହ ତୋର ସଜନୀ ରେ। ସଜନୀ, ତାହେଲେ ତ ଯ, ତମେ ଯେନ୍ଟା ବଲବ ହେଟା ଦେମୁ, ହେଲା? ଆନି ଦେବ ତ? କିଛି ତମେ ଟିକେ ନ କେନ୍ ଜାଗାରେ ତମକୁ ଉନା ନାଇଁ କରୁ। କେ ବାବୁ? ତମେ ମୁନା ଧରିକରି ଯିବ, ଆର୍ ତମେ ଡାଇରେକ୍ଟ ଯାଇକରି ଦୁକାନେ ବସବ। କେ ଜାନେ? ବାବୁ ତମେ କହୁଥିବ, ବାବୁ ବହରେ ବହରେ ଦଉଥିବେ। କେ ବାବୁ ଗେ? ହଉ। ତୁମେ କେନେ ଥିବ ବା? ଆଗରୁ ତମେ ତ ଜାଣିଛ, ଏ କଦମ ଗଛେ ମୋର ଘର ଦ୍ୱାର। କେନେ ଥିବ ତ? ହଁ, ସେ। ଇ କଦମ ତଳଟା। ଡାକିଥିବୁ ସୁନା ଗୋ, ହେ ମୋର୍ ରଜା ଗୋ, ମୁଇଁ ଆନମି ରାଧିକା। ଇ କଦ ତଲେ ଡାକିଥିମି ରାନୀ ଗୋ, ଦୂତୀ ସଜନୀ ଧରି ଆନବୁ ରାଧିକା। ଇ କଦ ତଲେ ଡାକିଥିବୁ ସୁନା ଗୋ, ହେ ମୋର୍ ରଜା ଗୋ, ମତେ ନାଇଁ ଦେବ ଧୋକା। ଆରେ ନାଇଁ ଦେବୁ ଧୋକା ରେ ଦୂତୀ, ନାଇଁ ଦେବୁ ଧୋକା। ଇ କଦ ତଲେ ଡାକିଥିମି ସଜନୀ, ଦୂତୀ କେ ଧରି ଆନବୁ ରାଧିକା। ଇ କଦ ତଲେ ଡାକିଥିବୁ ସୁନା ଗୋ, ହେ ମୋର୍ ରଜା ଗୋ, ହେ ମୋର୍ ଗେଜୁ ଗୋ, ମୁଇଁ ଆନମି ରାଧିକା। ଇ କଦ ତଲେ ଡାକିଥିମି ସଜନୀ, ଦୂତୀ କେ ଧରି ଆନବୁ ରାଧିକା। ଆନମି ରାଧିକା ଗୋ ବାବୁ, ଆନମି ରାଧିକା। ଆନବୁ ରାଧିକା ଗୋ ଦୂତୀ, ଆନବୁ ରାଧିକା। ଆନମି ରାଧିକା ଗୋ ବାବୁ, ଆନମି ରାଧିକା। ଇ କଦ ତଲେ ଡାକିଥିବୁ ସୁନା ଗୋ, ହେ ମୋର୍ ଗେଜୁ ଗୋ, ମୁଇଁ ଆନମି ରାଧିକା। ଇ କଦ ତଲେ ଡାକିଥିମି ଧନ ରେ, ଦୂତୀ କେ, ରାନୀ ରେ, ଧରି ଆନବୁ ରାଧିକା। ଆଗୋ କେନ୍ତା କରି ଯିମି ରାଧାରପୁର, ଆଗୋ ଲାଗୁଅଛେ ମତେ।